ଆଜକେ ଶିରୋଧାର୍ଯ୍ୟ। ଆପଣମାନଙ୍କର କରତାଲି ମତେ ବମ୍ଫୁ ଦେବା। ମୁଇଁ ମହାରାଜ ନୁ ବି ବେଶୀ ବମ୍ଫୁ ପାଇବାର ଲାଗି ଚାହୁଁଛେଁ। ଯଦି ଆପଣମାନଙ୍କର କରତାଲି, ମା ମାନଙ୍କର ହୁରୁହୁଲି ଯଦି ମୋର୍ ଉପରକେ ପଡ଼ବା ବୋଲେ କବିତା ଯେନ୍ ନୁ ଦମ ପକଡ଼ିବା, ଆପଣମାନଙ୍କର ତାଲି ମୋର୍ ଲାଗି ସେଟା ଗଜବନ୍ଦ ମାଲି ହେବା। ଯେ ତିରଙ୍ଗା ଉଡ଼ଲା ଫର ଫର ହେଇ, ବନ୍ଦେ ମାତରମ୍ ଶୁଭେ କାନେ। ହେ ତିରଙ୍ଗା ଉଡ଼ଲା ଫର ଫର ହେଇ, ବନ୍ଦେ ମାତରମ୍ ଶୁଭେ କାନେ। ରକତ ହୁଲକେ ଚହଲି ପଡ଼ସି ମୋର ଠିଅମ ଥାନେ। ଦେହେ କୁର୍ରେଇ ଶୀତେଇ ଉଠସି ଭୁରି ଭୁରି ହେଇ ଦିହେଁ। ଜଣ ଗଣ ଗୀତ କିଏ ଆସି ଯଦି ଗାଇଦେଲା ମୋର ଆଗେ। ଗୁଟା ଅଛେ ଗୁଟା ରହେବା, ଭାରତ ନାଇଁ ଯାଏ ପାହେଁ ଘୁଚି। ହେ ପୂରୁବ ଆକାଶେ ସୁରୁଜ ଦେବତା ଇନୁ ଯେତେ ଦିନ ଥିବେ ଉଦି। ବୀର ମାଟି ମୋର ଜନମ କରମ, ମନେ ନାଇଁ ଡର ଭୟ। ଅମୃତ ଝରେ ଗଙ୍ଗାର ଧାର ଥି, ପାପ ହେସି ଯେନୁ କ୍ଷୟ। ଇ ଦେଶର ସେବା ଥି ମୋର ମତି ଗତି ସବୁବେଲେ ରହୁ ଲୟ। ଆର୍ ବଞ୍ଚିଥିବାର ତକ୍ କହୁଥିମି ମୁଇଁ, ଭାରତ ମାତା କି ଜୟ, ଭାରତ ମାତା କି ଜୟ, ଭାରତ ମାତା କି ଜୟ। ମୁଇଁ ଦେଶର କଥା କହିଲି, ଇଟା ବିପ୍ଲବୀର ମାଟା, ଇନୁ ଚାଷୀର ମାଟା, ସେ ଚାଷୀ ମାନଙ୍କର ଲାଗି ଦୁଇ ପଦ କହେମି ଆର୍ କବିତା ଆଗେ ଯିମି। ଆପଣମାନଙ୍କର କରତାଲି ମତେ ବମ୍ଫୁ ଦେବା, କାରଣ ଯେନ୍ କିସମେ ପବନ ବହୁଛେ, ମୁଇଁ ହେଆଡ଼କେ ପଲେଇ ଯିମି ମିତାର ଲାଗୁଛେ। ମୁଇଁ ଏମିତି ବି ଦବଲୁ ପତଲୁଟେ, ପବନଟା ହେଆଡ଼ୁ ଆଉଛେ, ମୁଇଁ ହେଆଡ଼ ପଲେଇ ଯିମି, ଆପଣମାନଙ୍କର କରତାଲି ମତେ ଛେକବା। ଆପଣମାନକୁ ଫେର୍ ଗାଇ ଯାଉଛେ କବିତା ଅରନଦାତା। ଚାଷୀ କାଣେ ଯଦି ଠିକ୍ ଲାଗଲା, କରତାଲି ମା ମାନଙ୍କର ହୁଲୁଲି ମତେ ଆଶୀର୍ବାଦ ଦେବା। ଯେ ଟାଙ୍ଗର ପଦରେ ଫୁଲଟେ ଫୁଟେ ମହକେଇ ପାରେଛି। ହେ ଟାଙ୍ଗର ପଦରେ ଫୁଲଟେ ଫୁଟେ ମହକେଇ ପାରେଛି। ଖରା ବର୍ଷା ଶୀତେ ନାଇଁ ଦବି ଯାଇ, ମନେ ନାଇଁ ଯାର ଭୟ। ହଉ ନାଇଁ ହଉ ଲାଭ ପଛେ ଯାହା ଅହରହ କରେ କାମ। ଖାଇଲା ଦରବେ ମୂଲ ଚାଲ ନାଇଁ, ନାଇଁ ଖୋଜେ ଯହ ଦାମ। ସାରା ଜଗତକେ ଯେ ଦାନା ପରସିସି, ନିଜେ ଖାଇକରି ବାସି। ଆର୍ ଜୁଲୁମ ହେଲେ ବି ମୁହୁଁ ନାଇଁ ଖୁଲେ, ତାର୍ ନାଁଟା କ ଚାଷୀ, ତାର୍ ନାଁଟା କ ଚାଷୀ, ତାର୍ ନାଁଟା କ ଚାଷୀ। ମୁଇଁ ଦେଶର କଥା କହିଲି, ମୁଇଁ ଚାଷୀର କଥା କହିଲି, ଆହାଦେ ବି ମୋର୍ ଘରର କଥାଟେ କହୁଛେ। ଆପଣମାନଙ୍କର ତାଲି, ଆପଣ ମା ମାନଙ୍କର ହୁଲୁଲି ମତେ ଫେର୍ ଗା ବମ୍ଫୁ ଦେବା। କବିତା ମୁଇଁ ତୋର ବା କହୁଛେ। ଆପଣମାନେ ସମସ୍ତେ ଜାଣିଛନ୍ ଯେ ଯାହାର ଯଦି ବୁଆ ନାଇଁ ଥିବା, ତାହାକେ ଆମେ ଟୁରା ପିଲା ବୋଲସୁଁ। କିନ୍ତୁ ଆମେ ଘରେ ବୁଢ଼ା ବାପ ଥାଉନ୍ ଥାଉନ୍ ତାହାକେ ନାଇଁ ପଚରାବାର ଗୁହାଲେ ଠାନ୍ ଦଉଛୁଁ, ଆର୍ ବୁଆ ଥାଉନ୍ ଥାଉନ୍ ଆମେ ଟୁରା ପିଲା ହେଇଯାଉଛୁଁ। ଯଦି ବରକସ୍ ଲାଗବା, ମୋର୍ ଲାଗି ନାଇଁ ହେଲେ ବି ଘରେ ଥିବା ନିଜର ବୁଢ଼ା ବାପ ମାନଙ୍କର ଲାଗି ତାଲି ଗର୍ଜିବାର କଥା। ବୁଆ କାଣା ଯିବି ଆପଣଙ୍କୁ ଦୁଇ ପଦରେ କହୁଛେ, ତାପରେ କବିତାକେ ଯିବି। ବୁଆ ହଉଛେ ଯେ 33 କୋଟି ଦେବତା ଇନୁ ଥିଲେ ବି 24 ଘଣ୍ଟା ଯାହାର ନିଘା। 33 କୋଟି ଦେବତା ଇନୁ ଥିଲେ ବି 24 ଘଣ୍ଟା ଯାହାର ନିଘା, ଯାହାର ଲାଗି ମୁଇଁ ସଂସାର ଦେଖିଲି, ସେ ସିର୍ଜିଲା ଶିଘା। ଆରେ ସାତ ସିଙ୍ଗର ବପୁ ଦିହେଁ ଭରି ହେସି, ମୋର୍ ଆଗେ ହେଇଗଲା ଠିଆ। ଆର୍ ମାର୍ ପରେ ଯଦି କେନ୍ ମହାପୁରୁଷକେ ଚିହ୍ନଲି ହୋ, ହେଟା ହେଉଛେ ମୋର୍ ବୁଆ, ହେଟା ହେଉଛେ ମୋର୍ ବୁଆ, ହେଟା ହେଉଛେ ମୋର୍ ବୁଆ। ଇଟା ବୁଆ, କିନ୍ତୁ ଯେନ୍ ବୁଆ ପୁଅକେ ମୁନୁଷ କରୁଛେ, ପୁଅ ଚାକରି ବାକରି କରି କରି ଶିକ୍ଷିତ ହେଇଯାଉଛେ, ସେ ପୁଅକେ, ସେ ବୁଆକେ ଗୁହାଲେ ଠାନ୍ ଦଉଛେ। ବୁଆର ମନଟା କାଣା ବୋଲୁଛେ ଯେ ବୁଆ ବୋଲୁଛେ, ବୁଆ ମୁହାଁମୁହିଁ କହି ନା ପାରଲେ ବି ଆଜ୍ କବି କହବା ଯେ ଶିବ ଗୁଡ଼ି ଠାନେ ପାଲ ପଡ଼ି କରି ମାଗିଥିଲି ପୁଅ ଧନ। ମୁଇଁ ତୋତେ ଶିବ ଗୁଡ଼ିନୁ ପାଲ ପଡ଼ି କରି ପୁଅ ଧନ ମାଗିଥିଲି। ଶିବ ଗୁଡ଼ି ଠାନେ ପାଲ ପଡ଼ି କରି ମାଗିଥିଲି ପୁଅ ଧନ। ପୁଅ ହେଲା ବୋଲି ଖାକ୍ ପିଟି ପିଟି ଉସତେ ନାଚଲା ମନ। ବୁଢ଼ା ବୁଢ଼ୀ ବେଲେ ଥିର୍ ଢୁକେ ଦେବା, ମରିଗଲା ଦେବା ଫିକି। ପିଢ଼ ପର ଦାନ ଦେଇ କରି ମତେ ଗଙ୍ଗା ଗୟା ନେବା ଟେକି। ଅପାରୁ ବେଲକେ ସାହାରା ବନବା ହେଇ କରି ଆଶା ବାଡ଼ି। ରୁଗେ ଦୁଃଖେ ଯଦି ପଡ଼ିଗଲି କେବେ ନାଇଁ ଦିଏ ମତେ ଛାଡ଼ି। ଆରେ ନାଇଁ ଖାଇ କରି ଖୁଆଲି ପିଆଲି। ମୁଇଁ ପୁଅ ବୋଲି ହେଲି ଅଧା, ହେଲେ ପାଠ ସାଠ ପଢ଼ି ଶିକ୍ଷିତ ହେଲା ଯେ, ଦେଖ ତ ଅଲଗେ କଲାନ ରନ୍ଧା, ଦେଖ ତ ଅଲଗେ କଲାନ ରନ୍ଧା, ଦେଖ ତ ଅଲଗେ କଲାନ ରନ୍ଧା। ବଲ ବଫୁ ମୋର ଦିହୁ ଗଲା ବୋଲି, ଆରେ ବଲ ବଫୁ ମୋର ଦିହୁ ଗଲା ବୋଲି ଗୁହାଲେ ଦେଇଛେ ଠାନ୍। ପକାଲା ପେନ୍ ବି ନାଇଁ ଯାଚି ଦିଏ କରି କେତେ ହିନମାନ। ଖଟ ପିଢ଼େ ଯଦି ହଗି ମୁତି ନେଲେ ଖାଉଛେ ବୋଲୁଛେ ଜହ। ହେଲେ ତୋତେ ଭୁଖେ ରଖି ଥାଲେ ଭାତ କେବେ ପୁଅ ମୁଇଁ ଖାଇଛେ ଯେ କହ, ପୁଅ ମୁଇଁ ଖାଇଛେ ଯେ କହ, ପୁଅ ମୁଇଁ ଖାଇଛେ ଯେ କହ। ଝି ଭାବି କରି ବହଟେ ଆନଲି, ଆରେ ଝି ଭାବି କରି ବହଟେ ଆନଲି ମାନବା ଗୁନବା ବୋଲି। ଉଲ୍ଟିଆ କରି ପୁଅକେ ଶିଖାଲା ଯାବତିଆ ଦେଶୀ ଗାଲି। ମୁହାଁମୁହିଁ ଯଦି ପଦେ କହିଦେଲେ ରାଗେ ହେସି ଠନ୍ ଠନ୍। ଆର୍ ଘରୁ ଘିଚି ଆନି ମୁହୁଁ ଦେଖିଆ ମୋରେ ମାରିନେସି ଚଟକନ୍। ସବୁ ଦେଖି ଦେଖି ପୁଅଟାକ ମୋର୍, ଆରେ ସବୁ ଦେଖି ଦେଖି ପୁଅଟାକ ମୋର୍ ତୁମ ପଡ଼ି। ବିନ୍ ରକ୍ତିଆ ଛୁଆ, ହେଟା ବିନ୍ ରକ୍ତିଆ ଛୁଆ, ହେଟା ବିନ୍ ରକ୍ତିଆ ଛୁଆ। କୁକୁର ପଟେକେ ଘରେ ଆନିକରି ରଖିଛେ, ବୁଆକେ ଗୁହାଲେ ଠାନ ଦେଇଛେ। ଯେ ବିଲାତି କୁକୁରକେ ଘରେ ଆନିକରି ଖୁଆସି ଗୁରସ୍ ରୁଟି। ଆରେ ବିଲାତି କୁକୁରକେ ଘରେ ଆନିକରି ଖୁଆସି ଗୁରସ୍ ରୁଟି। ପପି ପପି ବୋଲି ଦେହକେ ସୁଆରି ଗୋଡ଼ ହାତ ଦେସି ଚାଟି। କୁକୁର ହଗଲେ ହାତେ ସଫା କରି ଚୁଚାସି ନିଜର ହାତେ। ଶୁଇଲା ଟାଇମ୍‌ଥି ମୁଚଲାଟେ ଦେଇ ତାହାକେ ଶୁଆସି ପାଖେ। ହେଲେ ମୁଇଁ ରାତି ଯଦି ଖାଁସି ଖୁସା ଦେମି, ତାକର ଝୁମରାକେ ହେସି ଅଡ଼, ଆର୍ ସକାଲ ପୁଆକେ ଗୁର୍ ନଉଥିସନ୍। ମତେ ଏକ କରି ବଡ଼ ବଡ଼, ମତେ ଏକ କରି ବଡ଼ ବଡ଼, ମତେ ଏକ କରି ବଡ଼ ବଡ଼। ଆରେ ମା ବୁଆ ଆମେ କାନେ, ଆରେ ମା ବୁଆ ଆମେ ଡାକ ଛାଡୁଥିଲେ କାନେ ଚୁଟି ଥିସି ରୁଆ। ହେ କୁକୁର ପଟେକେ ବଡ଼ କରିଛେ ରେ ଭୁଲି କରି ମା ବୁଆ। ତୁଇ କହ ରେ କହ ରେ ଛୁଆ, ତୁଇ କହ ରେ କହ ରେ ଛୁଆ, ତୁଇ କହ ରେ କହ ରେ ଛୁଆ। ମୁଇଁ ଥାଉନ୍ ଥାଉନ୍ କେଭୁ ଇଟା ତୁଇ ହେ କୁକୁରକେ ବଏଲୁ ନ ବୁଆ, ହେ କୁକୁରକେ ବଏଲୁ ନ ବୁଆ, ହେ କୁକୁରକେ ବଏଲୁ ନ ବୁଆ। ପୁଅ ଆଗେ କାଣା ବାପ ଅନୁସରି ସରପଟି ହେସି ଠିଆ। ଆରେ ପୁଅ ଆଗେ କାଣା ବାପ ଅନୁସରି ସରପଟି ହେସି ଠିଆ। ତୋର ହାତେ ସବୁ ଟେକି ଦେଲା ବୋଲି ନିଜେ ହେଲା ମାଗି ଖିଆ। ତୁଇ ସଜେ ମଜେ ରହିଗଲୁ ବୋଲି ପାସରି ଦଉଛୁ ସବୁ। ହେଲେ ତୋର ପାଲି ଯେବେ ପଡ଼ି ଯିବା ବାବୁ, କହ ବୁଚଡ଼ି କେନକେ ଯିବୁ, କହ ବୁଚଡ଼ି କେନକେ ଯିବୁ, କହ ବୁଚଡ଼ି କେନକେ ଯିବୁ? ଆରେ ବୁଆ ଥିଲେ ସିନେ ବଫୁ ପାଏବୁ ରେ, ଆରେ ବୁଆ ଥିଲେ ସିନେ ବଫୁ ପାଏବୁ ରେ, ହେଉ ପଛେ ବୁଢ଼ା ସୁଢ଼ା। ଘରର ଓଜନ ବୁଆ ଠାନେ ଅଛେ, ନାଇଁ ଲାଗେ ଟଙ୍କା ବିଡ଼ା। ହେ ବାପର ସାଥକେ ରଖବାର ଲାଗି ବନବାସେ ଥିଲେ ରାମ। ଲେହେ ଲେହେ ବୁଲି 14 ବଛର କରିଗଲେ କେଡ଼େ କାମ। ରାଜଗାଦି ଲୁଭେ ନାଇଁ ପଡ଼ି କେବେ, ସବୁକେ ପାରଲେ ଭୁଲି। ଆର୍ ହେତିର୍ ଲାଗି ତ ଘରେ ଘରେ ପୂଜା, ଦେଖ ରାମ ମହାପୁରୁ ବୋଲି, ଦେଖ ରାମ ମହାପୁରୁ ବୋଲି, ଦେଖ ରାମ ମହାପୁରୁ ବୋଲି। ମନୋରଞ୍ଜନ। କବିତାର ଶେଷ ପଦ, ଆପଣମାନଙ୍କର କରତାଲି ଚାହିଁମି, ମା ମାନଙ୍କର ହୁଲହୁଲି ଚାହିଁମି, ଗୁଟେ ମତେ ଛୋଟେ ଭାଇ ଭାବିକରି ଆପଣମାନଙ୍କର ଆଶୀର୍ବାଦ ମୋର୍ ତକ୍ ପହଞ୍ଚିବା ବୋଲିକରି ମୁଇଁ ଆଶା କରୁଛେଁ ଯେ ବୋଝ ବୋଲି ଯଦି ବୁଆକେ ଭାବୁଛୁ, ଆରେ ବୋଝ ବୋଲି ଯଦି ବୁଆକେ ଭାବୁଛୁ, ମୁଇଁ ବୋଝକେ ଯେ ହେଇଯିମି। ହେ ଭାତେ କଲେ କଲେ ମହରା ଗୁଲି ଦେ, ମୁଇଁ ହସି ହସି ପିଇଯିମି। ଆରେ ମୁଇଁ ମରିଗଲେ ବୁଆ ପଟ୍ଟାକ, ତୋର ମୁଡୁ ଯିବା ମେଟି, ଆଙ୍ଗୁଠ ଲମେଇ କଥା କହେବେ ରେ, ସିରି ଯିବା ତୋର ତୁଟି। ଆରେ ଯେନକେ ଗଲେ ବି ପଚରାବେ ତୋତେ, ପଚରାବେ ତୋତେ, ପଚରାବେ ତୋତେ, ପଚରାବେ ତୋତେ। ଆରେ ଯେନକେ ଗଲେ ବି ପଚରାବେ ତୋତେ, କିଏ ତୋର ବୁଆ ବୋଲି। ହେଲେ କହି ପାରବୁ କା ବିନ୍ ବାପେ ବି, କହ ଜନମ ହେଇଛେ ବୋଲି, କହ ଜନମ ହେଇଛେ ବୋଲି, କହ ଜନମ ହେଇଛେ ବୋଲି। ଧନ୍ୟ, ଧନ୍ୟ ମନୋରଞ୍ଜନ ଲୋହା। ବୁଆ ଠାନୁ ବଡ଼ ମାନ ନିଜର ନାଇଁ ନ ଦୁସରା କେହି, ଆରେ ଘରର ଦେଉଲ।